ହ୍ୟାଲୋ ଗାଇଜ୍ ମାନେ, ଆଜି ଆମେ କାଣା କଥାବାର୍ତ୍ତା ହେମା କି ଆଜି ଡ୍ରିମ୍, ଯେନ୍ଟା କି ସପନା। ଆମେ ସବୁବେଲେ ଦେଖୁଛୁଁ ଯେ ଆମେ ଆଗ୍କେ ବଢ଼ୁଛୁଁ, ଆମେ ଆମର୍ ଯେନ୍ ଗୋଲ୍ ଅଛେ ସେ ଉପରେ ପୁରା କାମ୍ କରୁଛୁଁ। ତ ଆମେ ସେ ବିଷୟରେ ଆଜି ଟିକେ ଚର୍ଚ୍ଚା କର୍ମା, ଠିକ୍ ଅଛେ? ତ ଆମେ ସପନା ଦେଖିଲେ କାଣା କରସୁଁ କି ଆମେ ଲୋକକେ ବି ସେୟାର୍ କରିଦେସୁଁ। ତ ଲୋକକେ ସେୟାର୍ କରିଦେଲେ କାଣା ହେସି କି ଆମେ ଭାବସୁଁ ଯେ ଏଟାକେ କହିଦେବାର୍ କଥା, ତାକେ କହିଦେବାର୍ କଥା ଯେ ଆମେ ବଡ଼ଟା ସପନା ଦେଖୁଛୁଁ ବୋଲିକରି। ବଟ୍ ମୋର୍ ଜାନବା ହିସାବରେ ନିଜର୍ ସପନାକେ କାହାକେ କହେବାର୍ ଦରକାର୍ ନାଇଁ ନା। କାଁ କା'ଯେ କହେବାର୍ ଅଛେ? ଯେତେବେଲେ ନିଜେ ସପନା ଦେଖୁଛ ବେଲେ ନିଜେ ପୂରଣ କରବାକେ ଚାହେଁବାର୍ କଥା। ହଁ, ମେ ବି ଅଲଗା ଲୋକ୍ ହେଲ୍ପ ବି କରିଦେଇ ପାରନ୍ ଯେ କେନ୍ ପ୍ରୋସେସ୍ ନ ଗଲେ ତମେ ସେ କାମ୍କେ ଆଚିଭ୍ କରିପାରବ। ବଟ୍ ଥରେ ଥରେ କାଣା ହେସି କି ଆମେ ଯଦି କରି ଲୋକକେ ସେୟାର୍ କରିଦେମୁ ବେଲେ ସେ ଜିନିଷ୍କେ ଆମକେ ଡିମୋଟିଭେଟ୍ ବି କରିଦେବେ, ଏନ୍ତା ନାଇଁ କର, ଏନ୍ତା କର ବୋଲିକରି। ବଟ୍ ଆମେ ଯଦି କରି ତାକର୍ କଥା ମାନବା ବେଲେ ଆମକେ କାଣା ପ୍ରୋବ୍ଲେମ୍ ହେବା କି ଆମର୍ ଯେନ୍ କେପାସିଟି ଅଛେ, ଆମେ କେନ୍ ଜିନିଷ୍କେ କରିପାରମୁ, କେନ୍ ଜିନିଷ୍କେ ନାଇଁ କରିପାରୁ, ସେ ଜିନିଷ୍ ଉପରେ ଆମେ ହେତ୍କି ଧ୍ୟାନ୍ ନାଇଁ ଦଉନା। ଆଉ ଅଲଗା ଲୋକ୍ କହେଲା ହିସାବରେ ଆମେ ଚଲ୍ମା, ତାପରେ ଆମେ ତାକର୍ ଏନ୍ତା ବନିଯିମା। ତ ଆମେ ଲୋକର୍ ଶୁନବାଟା ଭଲ୍ ଜିନିଷ୍ ଆଏ, ବଟ୍ ଆମେ କେନ୍ ହିସାବରେ କଲେ ଆମକେ ଠିକ୍ ହେବା ଆଉ ଆମେ ସକ୍ସେସ୍ ହେଇପାରମୁ, ସେ ହିସାବରେ କରବାର୍ ଅଛେ, ଠିକ୍ ଅଛେ? ତ ଯେତେବେଲେ ଆମେ ସପନାର ଉଡ଼ାନ ଭରୁଛୁଁ, ବୋଲେ ସପନା ଦେଖୁଛୁଁ ଆର୍ ଉଡ଼ି ବୁଲୁଛୁଁ, ହେ ସମୟରେ ଲୋକକେ ପଚରାବା ଦରକାର୍ ନାଇଁ, ଠିକ୍ ଅଛେ? ହଁ, ନିଜର୍ ପାଖେ ଗୁରୁ ଗୁଟେ ଥିବାଟା ଭଲ୍ କଥା, ଯିଏ କି ତମକେ ସବୁବେଲେ ମୋଟିଭେଟ୍ କରୁଥିବେ କି ନ୍ୟୁ ନ୍ୟୁ ନଲେଜ୍ ମାନେ ସେୟାର୍ କରୁଥିବେ, ସେନ୍ତା ଲୋକ୍ ଥିଲେ ଭଲ୍। ଆଉ ବାକି ଲୋକକେ ସ୍କିପ୍ କରିଦିଅ। ଆରେ ସପନା ତ ସବୁ ଲୋକ୍ ଦେଖୁଛନ୍, କିଏ ନାଇଁ ଦେଖବାର୍? ସବୁ ଲୋକ୍ ଛୋଟ୍ ଟାନୁ ଆରମ୍ଭ କରି ବଡ଼୍ ଲୋକ୍ ପର୍ଯ୍ୟନ୍ତ, ଯେନ୍ ବୁଢ଼ା ବୁଢ଼ୀ ହଉଛନ୍, ସେମାନେ ବି ସପନା ଦେଖୁଛନ୍। ଛୋଟ୍ ଲୋକ୍ ଆମେ ଇ ଖେଲ୍ନା ଖେଲ୍ମୁ, ଏନ୍ତି କର୍ମୁ, ସେନ୍ତି କର୍ମୁ, ତାପରେ ମିଡ଼ିଲ୍ ଏଜ୍ର ଲୋକମାନେ ଫୋନ୍ ଘେନ୍ମୁ, ଆଉ ସେ ଭିତର ଟପିକ୍ ଆଉ ନେଇ ଯାଉନା, ତାପରେ ବୁଢ଼ା ବୁଢ଼ୀ ଲୋକମାନେ ଆରାମସେ ରହେମା। ଏଟା ସବୁ ଲୋକର୍ ସପନା ଥିସି ଆର୍ ରହେବାର୍ ବି କଥା। ବଟ୍ ସପନାକେ ପୂରଣ କରବା ପାଇଁ ଜିଦି ବି ହେବାର୍ ଅଛି। ଜିଦି ବଏଲେ କାଣା? ନିଜର୍ କାମ୍ ଉପରେ ସବୁବେଲେ ଫୋକସ୍ ରହେବାର୍ ଅଛି। ଫୋକସ୍ ରହେଲେ ଏକା ଆମେ ଗୁଟେ ଜିନିଷ୍କେ ହାସିଲ୍ କରିପାରମା। ନାଇଁ ହେଲେ ଆଜିକାଲି ଯେନ୍ତା ଜମାନା ଚାଲିଛେ ଯେ କେନ୍ ଜିନିଷ୍ ଯଦି କରି ଆମେ କରବାକେ ଚାହୁଁଛୁଁ, ଆଉ ସେ ଜିନିଷ୍ ଉପରେ ଆମେ ହେତ୍କି ଜିଦି ନାଇଁ ଥିମୁ ନା, ଆମେ ଫୋକସ୍ ନାଇଁ ଥିମୁ, କନସିଷ୍ଟେନ୍ସ ନାଇଁ ଥିବା ଆମର୍ ଉପରେ ସେ କାମ୍ କରବା ପାଇଁ, ତ ଆମେ ସେ ଜିନିଷ୍କେ କେବେ ବି ଆଚିଭ୍ ନାଇଁ କରିପାରୁ। ଆର୍ ଯଦି ବି ଆଚିଭ୍ କଲୁ ବେଲେ ଯଦି ଟାଇମ୍ ପଲେଇ ଯାଇଥିବା ନା, ଆମେ ଯେନ୍ ଟାଇମ୍ ନ ଆମେ ଧରିନିଅ ଏବେ ୟଙ୍ଗ ଏଜ୍ ନ ଅଛୁଁ, ତ ଇ ଟାଇମ୍ ନ ଗୋଲ୍ ପୁରା କରବାକେ ଚାହୁଁଛୁଁ, ଆଉ ଇ ଏଜ୍ ନ ଯଦି କରି ଆମେ ଗୋଲ୍ ନାଇଁ ପୁରା କରି ପାର୍ମା ୟଙ୍ଗ ଏଜ୍ ନ, ବେଲେ ବୁଢ଼ା ଟାଇମ୍ ନ ଯଦି ପୂରଣ କର୍ମୁ, ବେଲେ ଆମର୍ ପାଖେ ତ ଖାଲି ସେ ସପନା ପୂରଣ କରବାଟା ଥିବା, ବାକି ସେ ଜିନିଷ୍ର ଆମେ ଏନ୍ଜୟମେଣ୍ଟ ନାଇଁ କରିପାରୁ ନା ତ ଆମେ ଖୁଲି କରି ଯିଇ ପାର୍ମୁ। ତାପରେ ତ ଆମେ ଅଲଗା ଲାଇଫ୍ରେ ଏଣ୍ଟର୍ କରିଦେମା ନା, ସପନା ସାଙ୍ଗେ କାଣା ଖେଲ୍ମା ତା ସେଟା ଆଉ। ତ ସେ ତାର୍ କାଜେ ଆମର୍ ଯେନ୍ ସପନା ଦେଖୁଛୁଁ, ତ ସେଥିର୍ ଉପରେ ଜିଦି ହେବା ନିହାତି ଦରକାର୍ ପୂରଣ କରବା ପାଇଁ। ଆର୍ ସେଟା ଲଗାତାର୍ କରବାର୍ ଅଛେ, ଏ ବେଲେ ଏକା ଆମ୍କେ ସକ୍ସେସ୍ ଜଲ୍ଦିକେ ମିଲ୍ବା।